ଆଜି ଆମେ ଗୁଟେ ବହୁତ ବଢ଼ିଆ ଜାଗାକେ ବୁଲି ଯାଇଥିଲୁ। ସେନେ ମୋର୍ ସାଙ୍ଗଟେ ମତେ ଭେଟଲେ, ସେ କହିଲେ ଯେ ତମେ ୱାର୍କ ଲାଇଫ ବାଲାନ୍ସଟା କେନ୍ତା କରି ମେଣ୍ଟେନ୍ କରୁଛ? ତ ମୁଇଁ ତାଙ୍କୁ କହିଲି 4F ବାବଦରେ। 4F ର ପହଲା F ହେଲା ଫିଟନେସ୍। ଫିଟନେସ୍ ଉପରେ ଆପଣ କାମ କରୁନ୍। ଆପଣ ସକାଲୁ ଉଠୁନ୍, ଆପଣଙ୍କର any kind of exercise for 1 hour କରୁନ୍, ଫିଜିକାଲ ଏକ୍ସରସାଇଜ କରୁନ୍। 2 ନମ୍ବରରେ ଆପଣଙ୍କର ବ୍ରେନ୍‌ର ଲାଗି କାମ କରୁନ୍। ଆପଣ ବୁକ୍ ପଢୁନ୍, ଯେନ୍ଥିରେ ଆପଣଙ୍କର ଡେଭଲପମେଣ୍ଟ ହେବା। 2 ନମ୍ବର F ଯେନ୍ଟା ହେଲା ଫ୍ୟାକ୍ଟ୍ରି, ଯେନୁ ଆପଣକେ ଇନକମ୍ ଆସୁଛେ, ସେ ଫ୍ୟାକ୍ଟ୍ରି ଲାଗି କାମ କରୁନ୍, ଡିପ୍ ୱାର୍କ କରୁନ୍, ଫୋକସରେ କାମ କରୁନ୍, ଡେଡିକେଟେଡଲି କାମ କରୁନ୍। 3 ନମ୍ବରରେ ଆପଣଙ୍କର ଫ୍ୟାମିଲି, ଫ୍ୟାମିଲିରେ ଅଛନ୍ ଆପଣଙ୍କର ମା ବାପା, ଆପଣ ନିଜେ, ଆପଣଙ୍କର ଛୁଆ ପିଲା, ତାଙ୍କୁ ପ୍ରପର ଟାଇମ ଦଉନ୍। ତାଙ୍କୁ ଆପଣଙ୍କର ଟାଇମର ଦରକାର, ପଇସାରୁ ଅଧିକା ଆପଣଙ୍କର ଟାଇମର ଦରକାର। 4 ନମ୍ବରରେ ହେଲା ଯେ ଆପଣଙ୍କର ଫାଇନାନ୍ସ, ଆପଣଙ୍କର ଆୟ ଯେତ୍କି ରହୁଛେ ସେଟା କେନ୍‌କେ ଯାଉଛେ, ସେ ଜିନିଷଟା ଅଡିଟ୍ କରୁନ୍। ଆପଣ ମନି ମ୍ୟାନେଜମେଣ୍ଟ କରବାଟା ଶିଖୁନ୍। ଆଜି ଆମେ ଚାରଟା ଜିନିଷ ଜାନଲା, 4F, ଯେନ୍ଟା କି ଗୁଟେ ୱାର୍କ ଲାଇଫ ବାଲାନ୍ସକେ ମେଣ୍ଟେନ୍ କରବାର୍ ଲାଗି ଆପଣକେ ସାହାଯ୍ୟ କରବା। ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରୁନ୍।